ତ ମସ୍ତ ପୁରା ରେଡି ହେଇଯାଇଛେ। ହ୍ୟାଲୋ ଏଭ୍ରିୱାନ୍, ନମସ୍ତେ, ଜୟ ଜଗନ୍ନାଥ। ପ୍ରିୟା ମେହେର ସମ୍ବଲପୁରୀ ବ୍ଲଗରେ ଆପଣମାନକେ ପୁଣି ଥରେ ସ୍ୱାଗତ। ତ ଆଜି ମୁଇଁ ଆସିଛେଁ, ଆଜି ହେଲା ସଣ୍ଡେ। ତ ସଣ୍ଡେରେ ମୁଇଁ ବହୁତ କିଛି ସ୍ପେଶାଲ ବନାବାଲେ ଟ୍ରାଏ କଲି। ତ ମୁଇଁ ଆପଣମାନକୁ ସେ ରେସିପି ଟିକେ ସେୟାର କରମି, ତ ପ୍ଲିଜ ଦେଖବେ, ଆଉ ଯଦି ଭଲ ଲାଗବା ପ୍ଲିଜ ଲାଇକ୍, ଟିକେ ସେୟାର ଫ୍ରେଣ୍ଡମାନକର ସାଙ୍ଗେ ଆଉ ସବସ୍କ୍ରାଇବ କରବେ। Thank you. ଚାલો ଦେଖମା, ଭିଡିଓକେ କଣ୍ଟିନ୍ୟୁ ଦେଖବେ, ସ୍କିପ୍ ନାଇଁ କରବେ। ବହୁତ ବଢ଼ିଆ ବଢ଼ିଆ ରେସିପିମାନେ ଅଛେ। ମୁଇଁ ଝିଲପି ବନାମି, ପାସ୍ତା ବନାମି ଆଉ ଗୁଟେ ଅଟାର ହଲୁଆ ବନାମି। ତ ଚାଲୁନ୍ ଦେଖମା। ବନାମି ବ୍ରେକଫାଷ୍ଟରେ ଅଟାର ହଲୁଆ। ତ ସେଥିର୍ଲାଗି ଆମକୁ ଦରକାର ସୁଗର ଆଉ ଅଟା ଆଉ ପାନି ଆଉ ଦେଶୀ ଘି, ହେଲା, ସେଟା ହେଲା ମେନ୍। ପାନିକେ ଏବେ ଉବାଲ ଲାଗି ଛାଡ଼ି ଦେଇଛେଁ। ମୁଇଁ ବହୁତ କମ୍ ବନାମି, ତ ସେଥିର୍ଲାଗି 1 ଗ୍ଲାସ ପାନି ହିଁ କରୁଛେଁ। 1 ଗ୍ଲାସ ପାନିରେ ମୁଇଁ ହାଫ ଗିନା ସୁଗର ଏଡ୍ କଲି। ବହୁତ ବଢ଼ିଆ, ଏବେ ତାହାକେ ମିକ୍ସ କରିଦେମା। ଆଉ ପ୍ୟାନ୍ରେ ମୁଇଁ ପୁରା 1 ଚାମଚ ଦେଶୀ ଘି ଡାଲିଛେଁ, ତାକେ ମେଲ୍ଟ ହେବା ଲାଗି ଦେମା। ଏଟା ଆମର ଉବାଲ ହେଇଯାଉଛି। ଏଟା ଗରମ ହେଲା ପରେ ମୁଇଁ ପୁରା ଗୁଟେ ଗିନା ଏଟା ନେଇଛେଁ ଅଟା, ସେଟା ମୁଇଁ ଏଥିରେ ଭଲସେ ଫ୍ରାଏ କର୍ମା। ତାକେ ଭଲ ଭାବରେ ମିକ୍ସ କରୁଛେଁ ଏବେ। ଆପଣ ଯେତେ ବି ଚାହିଁବେ ଘି ଦେଇ ପାରବେ। ଏଟା ହେଲା ମିଡିଲରେ ବି ଘି ଦେସନ୍, କିଛି ପ୍ରୋବ୍ଲେମ ନାଇଁ। ତ ମୁଇଁ ଆଉ ଟିକେ ଘି ଦେମି, ବିକଜ ମତେ ଘି ପସନ୍ଦ, ଆଉ ଯେତେ ଦେଇ ପାରବ ସେତେ ଭଲ ଲାଗ୍ସି। ତ ଇନ ଆମେ ଆଉ ହାଫ ଚାମଚ ଘି ଦେମା। ଆଉ ତାହାକେ ଫିର୍ ଭଲ ଭାବରେ ମିକ୍ସ କରିନେମା। ତାହାକେ ଅଟାକେ ଆମକୁ ଭଲସେ ଫ୍ରାଏ ବି କରବାର ଅଛେ। ତ ଦେଖୁନ୍, ମୁଇଁ ଭଲସେ ତାହାକେ ଟିକେ ଫ୍ରାଏ କରୁଛେଁ। ଆପଣ ଯେତେ ଚାହିଁବେ ଡ୍ରାଏ ଫ୍ରୁଟ୍ସ ବି ଦେଇପାରବେ। ମୁଇଁ ଜଷ୍ଟ ଦୁଇ ଜଣଙ୍କର ଲାଗି ଟିକେ ହିଁ ବନଉଛେଁ, ଟ୍ରାଏଲ୍ କରୁଛେଁ। ତ ସେଥିଲାଗି କାଜୁ ଆଉ ବାଦାମ ଏସବୁ ବି ମୁଇଁ ସେଥିରେ ଦଉଛେଁ। ଏଇଟା ଆମେ ସ୍ମେଲ୍ ଲାଗି ଟିକେ ଇଲାଇଚି ବି ଦେମା ଚାଶନୀରେ। ଆଉ ଇନର ତ ତାର ସ୍ମେଲଟା ବହୁତ ବଢ଼ିଆ ହଉଛେ ଫ୍ରାଏ କଲା ଟାଇମରେ, ତ ବହୁତ ସୁନ୍ଦର ସ୍ମେଲ ହଉଛେ ଆଉ କଲର ବି ଧୀରେ ଧୀରେ କିନା ଚେଞ୍ଜ ହେବା। ଦେଖୁନ୍, ମୋର ଅଟାର କଲରଟା ପୁରା ଚେଞ୍ଜ ହେଇଗଲାନ। ଆଉ ଚାଶନୀ ଜଷ୍ଟ ଆମକୁ ଚିନିକେ ମିକ୍ସ କଲା ପରେ ହିଁ ବନ୍ଦ କରିଦେମା। କରିକିନା ଘିକେ ସେ ଉପରେ ସବୁ ଡ୍ରାଏ ଫ୍ରୁଟ୍ସକେ ଫ୍ରାଏ କରିଦଉଛେ। ଏଇ ମୋର ଡ୍ରାଏ ଫ୍ରୁଟ୍ସ ଥିଲା, ତାହାକେ ମୁଁ ଘିରେ ଟିକେ ଭଲସେ ଫ୍ରାଏ କରିଦେମି। ଇଟା ଆମର ଗରମ ଥିସି ନା, ସେଥିଲାଗି ଛିଞ୍ଚକିବାର ବି ରିସ୍କ ଥିସି। ତ ଆମେ ଧୀରେ ଧୀରେ କରି ଚାଶନୀକେ ଇନ ପକେଇକରି ଆମେ ତାହାକେ ଭଲ ଭାବରେ ଘାଟମା। ତ ଦେଖୁନ୍, କଲରଟା କେତେ ସୁନ୍ଦର ଆସୁଛେ। ଆଉ ମତେ ବହୁତ ପସନ୍ଦ ହଲୁଆ ସବୁ ରେସିପିମାନେ, ତ ସେଥିଲାଗି ମୁଇଁ ଟ୍ରାଏ କରିଛେଁ। ଦେଖୁନ୍, ମୁଇଁ ତାହାକେ ବହୁତ ଭଲ ଭାବରେ ମିକ୍ସ ବି କରି ସାରିଲିନ, ଆଉ ସବୁ ଡ୍ରାଏ ଫ୍ରୁଟ୍ସ ବି ଦେଇ ସାରିଲିନ। ତ କେତେ ସୁନ୍ଦର କଲର ହେଇଛେ। ଆଉ ଯାହାକେ ବି ଏନ୍ତା ହଲୁଆ ଘରେ ଖାଇବାର ଲାଗି ପସନ୍ଦ, ପ୍ଲିଜ ଟ୍ରାଏ କରବେ। ଓ ମାଇ ଗଡ୍, ତ ମୋର୍ ହଲୁଆ ହେଇଗଲା ରେଡି। ଆଉ ଅଟା ହଲୁଆ ବହୁତ ସୁନ୍ଦର ହେଇଛେ, ଆଉ ମୁଁ ଟେଷ୍ଟ ବି କଲିନ, ବହୁତ ବଢ଼ିଆ ହେଇଛେ। ଆପଣମାନେ ବି ଘରେ ଟ୍ରାଏ କରୁନ୍। Yummy, yummy, yummy. ଲାଗି ମୁଇଁ ଏବେ ସବୁ ସବଜି କାଟି ଦେଇଛେଁ, ଯେନ୍ ଯେନ୍ଟା ଦରକାର। ଆଉ ପାସ୍ତା ଆମେ ବନାମା, ଚିଜି ପାସ୍ତା। ତ ଚାଲୁନ୍, ଇନ ତ ସବୁ ମସଲା ଥିସି ହିଁ, ତ ମତେ ବେଶୀ କିଛି ଟେନସନ୍ ନେବାର ନାଇଁ ନ। ଆଉ ନର୍ମାଲ ଭେଜିଟେବଲ୍ ସବୁ ଫ୍ରାଏ କରିକିନା ଆମକୁ ପକେଇ ଦେବାର ଅଛି। ଆମେ ଏଟାକେ ଟିକେ ବଏଲ୍ କରିଦେମା ଫାର୍ଷ୍ଟ। ଆମର କଢ଼େଇଟା ହେଇଗଲା ଗରମ, ସେନ ଆମେ 2 ଚମଚ ଅଏଲ୍ ଏଡ୍ କର୍ମା। ଯଦି ଆପଣ ବେଶୀ ଅଏଲ୍ ଖାଇବା ଲାଗି ପସନ୍ଦ କରସନ୍, ବେଶୀ ବି ଏଡ୍ କରିପାରବେ। ତାପରେ ଆମେ ଆମର ସବୁ ସବଜି ସେନ ପକେଇଦେମା। ଆଉ ଟେଷ୍ଟ ହିସାବରେ ସେନ ଆମେ ଚିଲି ପାଉଡର, ସଲ୍ଟ, ହଳଦୀ ସବୁ ଦେଇକରି ମିକ୍ସ କରିଦେମା। ତାହାକେ ଟିକେ ସିଝବାର୍ ଲାଗି ଦେମା। ଯଦି ଚାହେଁବେ ସେନ ଟିକେ ଟମାଟୋ ବି ଏଡ୍ କରିପାରବେ। ଆମର ମସଲାଟା ଆମେ ଏଥିରେ ବି ଟିକେ ଏଡ୍ କରିଦେଇଥିମା। ତାପରେ ସେନ ଦେମା, ଯେନ୍ତା କି ସବୁରେ ସେ ଟେଷ୍ଟଟା ପାସ୍ତାର ରହେବା। ये हमारे सब्जी हो गए तैयार। ଆମେ ସେ ଉପରେ ଟିକେ ସସ୍ ବି ଏଡ୍ କର୍ମା, ଚିଲି ଆଉ ଟମାଟୋ ଆଉ ଚିଲି। ଏଡ୍ କଲି ଟିକେ ଚିଲି, ଦେନ୍ ଏଡ୍ କଲି ଟିକେ ଟମାଟୋ ସସ୍। ଆକ୍ଚୁଆଲି ସରି, ମୁଇଁ ନିଜେ ହିଁ ମୋବାଇଲଟା ଧରିଛେଁ, ତ ରେକର୍ଡ କରବାର୍ ଲାଗି ପ୍ରୋବ୍ଲେମ୍ ହଉଛେ। ତ ସୁପର ପାସ୍ତାକେ ମୁଇଁ ଦୁଇଟା ଆମେ କୁକରରେ ସିଟି ଦେଇ ଦେଇଛେଁ, ବିକଜ ଜଲ୍ଦି ହେଇଯାଏସି, କାଏଁ ଯେତେ ଟାଇମ୍ ୱେଟ୍ କର୍ମା। ତ ଏଇଟା ଅଲମୋଷ୍ଟ ହେଇଯାଇଛେ, ଦେଖୁନ୍ କେତେ ବଢ଼ିଆ ହେଇଛେ। ତାପରେ ଆମେ ଏଟାକେ ଆମର ସବଜିରେ ଏଡ୍ କର୍ମା। ତ ଅଲମୋଷ୍ଟ ସବଜିଟା, ଦେନ୍ ଆମେ ଆମର ପାସ୍ତା ଏଡ୍ କର୍ମା। ଆଉ ସେନ ଆମର ଟୋଟାଲ ଯେତେ ମସଲା ନାଇଁ ଥିଲା, ସେ ସବୁ ମସଲାକେ ଏଡ୍ କର୍ମା, ବିକଜ ତାହାକେ ଆମର ଫ୍ଲେଭର ଆନବାର ଅଛି ଚିଜି ବାଲା। ଓକେ। ଦେନ୍ ଆମେ ତାହାକେ ଭଲ୍ ଭାବରେ ମିକ୍ସ କର୍ମା। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଆଉ ୟମି ୟମି। ତ ଆମର ଚିଜି ପାସ୍ତା ଅଲମୋଷ୍ଟ ରେଡି। ତାର୍ ସ୍ମେଲଟା ମସ୍ତ ପୁରା ଆସୁଛେ। ତ ଘରେ ଟ୍ରାଏ କରୁନ୍, ବହୁତ ଇଜିଲି ଆଉ ଜଲ୍ଦି ହେଇଯିବା ମାର୍କେଟ ହେନ୍ତା ଆମର ପାସ୍ତା। ତ ଇଏ ଯେନ୍ତା ଘରେ ଜିଲେପି ବନେଇ ପାରମା। କାହା କାହାକେ ଜିଲେପି ପସନ୍ଦ, କମେଣ୍ଟ କରିକିନା କହିବେ। ତ ଜିଲେପି ଲାଗି ମୁଇଁ ନେଇଛେ ମଇଦା ଆଉ ଦେଶୀ ଘି ଆଉ ଗୁଟେ ଇନୋ। ତ ସେଥିର୍ଲାଗି ଆମେ କାଁ କର୍ମା, ଆଉ ସୁଗର ବି ଦରକାର, ପାନି ଦରକାର, ତ ସେଟା ଆମେ ପରେ ଚାସନି ଲାଗି ରେଡି କର୍ମା। ତ ଫାର୍ଷ୍ଟ ଆମେ ତାର ଘୋଲା ବନାମା। ତ ସେଥିର୍ଲାଗି ଆମକୁ ମଇଦା ମୁଇଁ ନେଇଛେଁ, ତାର ଭଲ୍ ହିସାବ, ତାର ମାପ କରି କରି ସବୁ କରବାର୍ ଥିସି, ନାଇଁ ତ ମିଷ୍ଟେକ୍ ହେଇଯିବା। ତ ମୁଇଁ ନେଇଛେଁ ଗୁଟେ ବାଉଲ ଆମର ମଇଦା ଆଉ ହାଫ୍ ନେଇଛେଁ। ତ ସେଥିରେ ଆମେ ଘି ଦେଇକିନା ଭଲ୍ ଭାବରେ ତାହାକେ ମିକ୍ସ କର୍ମା। ତ ମୁଁ ସେଥିରେ 1 ଚାମଚ ଘି ଦେଇଦେଲି। ଯଦି ଆପଣ ଆଉ ବି ଚାହିଁବେ, ଆଉ ହାଫ୍ ଦେଇପାରବେ। ତାହାକେ ମୁଇଁ ଏବେ ଭଲ୍ ଭାବରେ ପୁରା ହାତରେ ମିକ୍ସ କରମି, ଯେନ୍ତା କି ଆମର, ଏଥିରେ ତେଲ୍ ଦେଇପାରବେ, ବଟ୍ ତେଲ୍ ଦେଲେ ସେତେ ଭଲ୍ ନାଇଁ ହୁଏ, ତ ଘି ଦେଲେ ବେଶୀ ହିଁ ଭଲ୍ ହେବା। ତ ଦେଖୁନ୍, ଆମେ ତାହାକେ ଏନ୍ତା ଭଲ୍ ଭାବରେ ମିକ୍ସ କର୍ମା, ଯେନ୍ତା କି ସେନ ଗୁଟେ ବି ତାର୍ ସେଟା ନାଇଁ ରହେବା, ଏନ୍ତା ପୁରା ମିକ୍ସ କରି ପାରମାର୍ ଅଛେ। ତାପରେ ଆମେ ଇନ ଟିକେ ଟିକେ କିନା ପାନି ଦେଇକିନା ସେଟାକେ ମିକ୍ସ କର୍ମା। ତ ଫେଣ୍ଟଟା ଦେଖୁନ୍, ଟିକେ ଏନ୍ତା ହିସାବରେ ରେଡି ହେବା, ଏତେ ଥିକ୍ ଥିବା ତାର୍। ତାର୍ ସେନ ଆମେ ଇନୋ ଏଡ୍ କର୍ମା। ଇନୋର ଏଫେକ୍ଟ ବହୁତ ଜଲ୍ଦି ଦେଖେଇଦେସି। ଯେନ୍ସି ବି ଫ୍ଲେଭର ନେଇପାରବେ, ମୁଇଁ ଅରେଞ୍ଜ ଫ୍ଲେଭରଟା ନେଇଛେଁ। ଆଉ ସେଟାକେ ମିକ୍ସ କରବି। ଇନୋ ହିଁ ଆମକୁ ବହୁତ ଜଲ୍ଦି ଇ ଜିଲପିଟା ବନାବାର ଲାଗି ଦଉଛି। ଜିଲପି କଲରଟା ଭାବୁଥିବେ କାଏଁ ଯେ ନାଇଁ ଦେବାର, ଚାସନିରେ ଦେଲେ ବହୁତ ବଢ଼ିଆ ହେସି, ତ ସେଥିଲାଗି ମୁଇଁ ଚାସନିରେ ଦେମି। ଭଲ୍ ଭାବରେ ତାହାକେ ମିକ୍ସ କର୍ମା ଆଉ ତାହାକେ 30 ମିନିଟ୍ ରଖିଦେମା। ଚାସନି ଲାଗି ଏବେ ପାନି ମୁଇଁ ଗରମ କରିଦେଇଛେଁ ଆଉ ସେନ ଦେମି ସୁଗର। ତ ଆମେ ଯେତେ ଦେଇଥିନା, ଗୁଟେ ବାଉଲ ଆଉ ହାଫ୍ ଦେଇଥିଲି, ତ ସେ ମୁଇଁ ଡବଲ ଦେମି। ଭିଡିଓ କଲରେ ଅଛନ୍ ଆମର ଭାଞ୍ଜୁ, ମର୍ଣ୍ଣିଂ ମର୍ଣ୍ଣିଂ ସେ ପୁରା ରେଡି ହଉଛନ୍ ଆଉ ଆମେ ଏବେ ଝିଲପି ବନଉଛୁ। ଆମର ଭାଞ୍ଜୁର ଫେଭରେଟ ଝିଲପି ବନଉଛୁ ନା ଗୋ, ଖାଇବ କାଁ? ଝିଲପି ଖାଇବ? ଇଏ, ତ ଓକେ, ଆମେ ଜଲ୍ଦି ଝିଲପି ବନାମା। ତାପରେ ଚାସନି ହେଇଯାଉଛି ରେଡି। ତ ଇନ ଆମେ ଏଡ୍ କର୍ମା ଇଲାଇଚି ସ୍ମେଲ ଲାଗି। ଆମର ଭାଞ୍ଜୁର କେତେ ସୁନ୍ଦର ଆକ୍ଟିଂ ଚାଲିଛି, ଟିକେ ଦେଖ। ଭାଞ୍ଜୁ, ଝିଲପି ଖାଇମା, ଜଲ୍ଦି ଆସ। ତ ଆମେ ଚାସନିରେ ହିଁ କଲର ଏଡ୍ କର୍ମା, ବିକଜ ଚାସନିରେ କଲର ଏଡ୍ କଲେ ବହୁତ ବଢ଼ିଆ ହେସି। ତ ମୁଇଁ ଚାସନିରେ କଲର ଦଉଛେଁ, ଦେଖୁନ୍ କେନ୍ତା ବଢ଼ିଆ କଲର ଆସଲା। ମୁଇଁ ଅରେଞ୍ଜ କଲର ଦଉଛେଁ, ଆପଣ ଯଦି ଚାହିଁବେ ଯେନ୍ କଲର ବି ଦେଇପାରବେ। ଆମକୁ ତେଲକେ ବେଶୀ ବି ଗରମ କରବାର ନିନ ୟା କମ୍ ଗରମ କରବାର ନିନ, ମିଡିୟମ ଆଞ୍ଚରେ ରଖବାର ଅଛେ। ଝିଲପିର କଲର ଟିକେ, ତା ଝିଲପିର ସାଇଜଟା ଟିକେ ଅଲଗା ହେଇଯାଇଛେ, ଦେଖି ପାରୁଥିବେ। ଆଉ ବହୁତ ବଢ଼ିଆ ବାକି ହଉଛେ, ଟେଷ୍ଟ ବି ବହୁତ ବଢ଼ିଆ ଅଛେ ଆଉ କ୍ରିସ୍ପି ଅଛେ। ଦେଖୁନ୍, ଏବେ ତ ବହୁତ ବଢ଼ିଆ ସେପରେ ଗୁଟେ ହେଲା। ମୁଁ ଆପଣମାନଙ୍କୁ ଉଲ୍ଟେଇକିନା ଦେଖୁଛେଁ, ବହୁତ ବଢ଼ିଆ ହେଇଛେ। ଚାସନିର କଲର ବି ବହୁତ ସୁନ୍ଦର, ଜିଲେବି ବି। ତ ଦେଖୁନ୍, ମୋର ସୁନ୍ଦର ସୁନ୍ଦର ଝିଲପି ରେଡି ହେଇଯାଇଛି। ତ କେତେ କ୍ରିସ୍ପି ଅଛେ ଆଉ ବହୁତ ସୁନ୍ଦର ଅଛେ। ଆପଣମାନେ ବି ଘରେ ଟ୍ରାଏ କରିକି ଖାଇ ପାରବେ। ଝିଲପି ତ ମସ୍ତ ପୁରା ରେଡି ହେଇଯାଇଛେ। ଯାଉ, ଝିଲପି ତ ବହୁତ ହିଁ ୟମି ଥିଲା, ଆଉ ଆପଣମାନେ ବି ଘରେ ଟ୍ରାଏ କରବେ, ମୁଇଁ ପୁରା ଆଶା କରୁଛେଁ। ତ ଆପଣମାନେ ଆଜିର ଟୋଟାଲ ଭିଡିଓ ତ ଦେଖିଥିବେ ଆଉ ବହୁତ ଭଲ ଲାଗିଥିବା ମୁଇଁ ଆଶା କରୁଛେଁ। ତ ନେକ୍ସଟ ବ୍ଲଗରେ ବହୁତ ଜଲ୍ଦି ଆସମା ଆଉ ବହୁତ ହିଁ ମଜା କର୍ମା। ନେକ୍ସଟ ମୁଇଁ ଘରକେ ଯାଉଛେଁ ଆଉ ଗୁଟେ ମ୍ୟାରେଜ ବି ଅଛେ, ତ ସେନ ବହୁତ ସାରା ଏନ୍ଜୟ ହେବା। ତ ମୁଇଁ ଆଶା କରମି ଆପଣମାନେ ଟୋଟାଲ ଭିଡିଓ ଦେଖିବେ ଆଉ ବହୁତ ଏନ୍ଜୟ କରବେ। ନେକ୍ସଟ ଭିଡିଓରେ ଜଲ୍ଦି ଆସମା। Thank you for watching.